ନମସ୍କାର, ଜୟ ମା ସମଲେଇ। ଫେର୍ ଥରେ ଆସିଛେଁ ତୁମର୍ ପାଖକେ, ମୁଇଁ ତୁମର୍ ସେବକ ଦାସ। କେନ୍ତା ଅଛ ମୋର୍ ଭାଇମାନେ, ମୋର୍ ବହେନ୍ମାନେ? ବିଲକୁଲ ଭଲରେ ଥିବ ଆଉ ନିଜର୍ ସ୍ୱାସ୍ଥ୍ୟକେ ନିଜେ ବଢ଼ିଆ ସେ ରଖିଥିବ। କାଏଁଯେ କହିଲେ ସ୍ୱାସ୍ଥ୍ୟ ବିନା ଦୁନିଆରେ କିଛି ନାଇନ। ଭଲ୍ ଭଲ୍ ଫଲ୍ ଫୁଲ୍ ଖାଅ ଆଉ ବଡିକେ ଷ୍ଟ୍ରଙ୍ଗ ବନାଅ। ହେଲେ ଚାଲୁନ୍, ଆମେ ଫେର୍ ଥରେ ଆଇଛେଁ ତୁମର୍ ପାଖକେ, ମାନେ କିଛି ଗୁଟେ ନୂଆ ନେଇକରି ଆଇଛେଁ। ଆଜକା ଯେନ୍ ଆମର୍ ଯେନ୍ ବିଷୟ ନେଇଛେ, ଦୁନିଆ କେନ୍ତା ବଦଲି ଯାଉଛି, ଆଜକା ସେ ବିଷୟକେ ନେଇକରି ଫେର୍ ଥରେ ଆଇଛେଁ ତୁମର୍ ନିକେ ସମ୍ବଲପୁରୀ ଗାନା ଉପରେ, ଯେନ୍ଟା କି ଆଘେ କେନ୍ତା ସମ୍ବଲପୁରୀ ଗାନା ଚଲୁଥିଲା ଆଉ ନାଇଁ, ସମ୍ବଲପୁରୀ ସାଙ୍ଗେ ସାଙ୍ଗେ ଆଉ ବି ଅଛି। ଆମେ କାଣା କାଣା ହରେଇ ଦଉଛୁ ଆମର୍ ଲାଇଫରେ। ଯେନ୍ତା ଆଘେ ଚଲୁଥିଲା, ପାଲା ଚଲୁଥିଲା, ଦଣ୍ଡ ଚଲୁଥିଲା, ସୁଭଦ୍ରା ହରଣ ଚଲୁଥିଲା, ବହୁତ କିଛି ଏନ୍ତା ଜିନିଷ୍, ରାମାୟଣ, ମହାଭାରତ ଆମେ ଭିଡିଓ ଦେଖୁଁ, ମାନେ ପର୍ଦା ଲଗେଇକିରି ଭିଡିଓ। ଏଖେନ୍ ସବୁ ନିନ, ଏଖେନ୍ ଅର୍କେଷ୍ଟ୍ରା ହେଇଗଲା, ତାର୍ ବାଦ ତୁମର୍ ମୁମ୍ବାଇ ଡ୍ୟାନ୍ସ ହେଇଗଲା, ବହୁତ ଜିନିଷ୍ ପଲେଇ ଆସ୍ଲାନ ଏଖେନ୍। ସେଟାକେ ଦେଖବାର୍ ଲାଗି ଆମକେ ମଜା ଲାଗୁଛେ। ଆମର୍ ସଂସ୍କୃତିକେ ଆମେ ଭୁଲେଇ ଛାଡ଼ଲାନ। ଯେତେବେଲେ ପାଲା ଚଲୁଥିଲା, ଲୋକ୍ ମାନେ 100-100 କିଲୋମିଟର, 200-200 କିଲୋମିଟର ହେ ଗାଁ ଥି ପାଲା ହଉଛେ ରେ ବାବୁ, ଚାଲ ଦେଖିକି ଯିମା କହିକି କହୁଥିଲେ। କିନ୍ତୁ ଏଖେନ୍ ଅର୍କେଷ୍ଟ୍ରା ହଉଛେ ଯଦି କହି ଦଉଛନ୍ ନା, ହେଲେ ଭାଇ, ଆଉ କିଛି ଗୁଟେ ସମ୍ବଲପୁରୀ ମାନେ ସେଲିବ୍ରିଟିଟେ ହେଲା କି ଆମର ବଲିଉଡ ସେଲିବ୍ରିଟିଟେ କିଏ ଯଦି ପହଞ୍ଚିଗଲା ହେଲେ 100 କାଣା ୟା 500 କିଲୋମିଟର ଦୂର ବି ପଲେଇ ଯାଉଛନ୍ ପୁରା ଦୌଡ଼ି ଦୌଡ଼ି କରି। ମାନେ ଏତେ ଉତ୍ସାହ ଯେ ଦେଖୁନ୍ ଯଦି, ମାନେ ଗୁଟେ ପଛେ କହେବି, ଗୁଟେ ବହୁତ ବଢ଼ିଆ କଥାଟେ, ଯେନ୍ଟାକି ମୋର୍ ଲାଇଫରେ ଯେନ୍ଟା ଘଟିଛେ ସେଟା କହୁଛେ। କିନ୍ତୁ ପହେଲା ଷ୍ଟାର୍ଟ କର୍ମା ଯେ ଦୁନିଆ କେନ୍ତା ବଦଲି ଗଲାନ ଏଇ ସମ୍ବଲପୁରୀ ଗାନା ଉପରେ। ଯେ ପାଲା ଚଲୁଥିଲା, ପାଲା ଚଲୁଥିଲା ବେଲେ ସେମାନେ କହୁଥିଲେ, ମାନେ କେନ୍ତା ଗାଉଥିଲେ ଦେଖୁନ୍, ମାନେ କେନ୍ତା ବୁଝଉଥିଲେ ଲୋକମାନକେ। ଧ୍ୟାନ ଦେବେ ଦର୍ଶକ ମଣ୍ଡଳୀ, ଏହି ସମୟରେ ହେଇଛି କ'ଣ? ସ୍ତ୍ରୀ ଯଦି ତା ପତିକୁ କୂଟ କଥା କହେ, ସ୍ତ୍ରୀ ଯଦି ତା ପତିକୁ କୂଟ କଥା କହେ, ସାତ ଜନ୍ମ ଯାଏ ବିଧବା ସେ ହୁଏ। ସ୍ତ୍ରୀ ଯଦି ପରିବାର ବୟୋଜ୍ୟେଷ୍ଠ ଲୋକଙ୍କୁ ଅସଦାଚରଣ ଦେଖାଏ, ତା ମଙ୍ଗଳ କାମନା କେବେ ନ ହୁଏ। ଏଇଟା ଦେଖୁନ୍, କେତେ ମାନେ ବୁଝା ହଉଛି ଜିନିଷଟା। ଆଉ ଏଖନର୍ଟା ଦେଖୁନ୍, ଏଖନର୍ ଗାନା ଯେନ୍ଗୁରା ବନୁଛେ, ନୂଆ ନୂଆ ଗାନା ଆଉ ନୂଆ ନୂଆ ଗାୟକ ଯେନ୍ ଆଇଛନ୍, ସେ ଗାନା ଗୁରାକେ ଶୁଣୁନ୍, କେବେ ଶୁନି ନି ପାରବେ। ମାନେ ପୁଅ ଝି ବସିକରି କେବେ ଶୁନି ନି ପାରନ୍ କି ମା ବୁଆ ସାଙ୍ଗରେ ବସିକରି ସେ ଗାନା ଆଉ ଶୁନବା ମୁସ୍କିଲ। ଦେଖୁନ୍, ଗାନା ଗୁଟେ ଶୁଣୁନ୍। ଏ ଲୁଦୁ ବୁଦୁ ଲୁଦୁ ବୁଦୁ ନାଇଁ ଲାଗୁଛେ ରେ। କାଁଜେ ଲୁଦୁ ବୁଦୁ ଲାଗ୍ବା? କାଁଜେ ଲୁଦୁ ବୁଦୁ ଲାଗ୍ବା ହୋ? ଲୁଦୁ ବୁଦୁ ଲୁଦୁ ବୁଦୁ ନାଇଁ ଲାଗୁଛେ। ଏ ମୋର୍ ପାଚଲା ପେଲ, ବେଲଟା କେବେ ଲୁଦୁ ବୁଦୁ ଲାଗ୍ସି କେଁ? ନି ତ ଲାଗେ। ହେଲେ ଏଇଟାକେ ବି ସେଗୁରା ଡବଲ ମିନିଂରେ ମାନେ ଗାନାକେ ବନଉଛନ୍। ବେଲ ଫାଟି ଯିବା, ଫାଟି ଯିବା ରେ, ନାଇଁ ହୋ ଗେଲ। ତୁଇ ଗେଲ କାଁଜେ ହଉଛୁ? ତାର୍ ସାଙ୍ଗରେ ଗେଲ କାଁଜେ ହଉଛୁ? ଆଉ କାଁଜେ ଫାଟବା ସେ? ଫଟାବୁ ହେଲେ ଫାଟବା ଆଉ ଖାଇବୁ ତୁଇ ଚାମୁଚ ଲଗେଇକିରି। ଏନ୍ତା ସଙ୍ଗ ହଉଛି। ଆଉ ଗୁଟେ ଦେଖୁନ୍, ହଁ। ଡେବରି ହାତେ ଛାପକି ପକା ତୋର୍ ଗୋଲ୍ ମୁହଁଟା। ଡେବରି ହାତେ କାଁଜେ ଛାପକିବି ଭାଇ? ବୁଝନି ହାତେ ବି ଛାପକି ପାରବି। ଆଉ କାଁଜେ ବି ଛାପକବା ସେ ଡେବରି ହାତେ? ବୁଝନି ହାତେ କାଁଜେ ଛାପକି ନି ପାରେ? ଏନ୍ତା ଗାନା। ଆଉ ଗୁଟେ ଅଛି ଆଜ୍ଞା, ଆଉ ଗୁଟେ ଅଛି। ଆରେ ନଲିଆ ତଲେ ବଲିଆ ଝୁରି ଖଲବଲାଲା, ଖଲବଲାଲା, କାଁଜେ ଖଲବଲାବା? ନଲିଆ ତଲେ ବଲିଆ ଝୁରି କାଁଜେ ଖଲବଲାବା? ଆଉ ଖଲବଲା ହେବା ଯେ ତୁଇ କାଁଜେ ଦେଖୁଛୁ ସେଇଟା? ସେ ତ ଖଲବଲାବା ହିଁ ଖଲବଲାବା, ତୁଇ କାଁଜେ ଦେଖୁଛୁ? ସେନୁ ବି ଗାନା ବାହାର କରୁଛନ୍। ନଲିଆ ତଲେ ବଲିଆ ଝୁରି ଖଲବଲାବା, ଦେଖ ତ ରେ ଦେଖ ତ ନନି ସଲବଲାବା। ପିଲା ଖୁଜବା କି ସେ ନନି ଖୁଜିକି ଯିବା ସେ ସଲବଲାବା ଯେ? ଏନ୍ତା ଗାନା। ପୁରୁଣା ଗାନା ଶୁଣୁ, ପୁରୁଣା ଗାନାରେ କେତେ ମଧୁର ଅଛେ, କେତେ ମିଠା ଅଛେ, ସେଟାକେ ଦେଖିବେ। ମୁଇଁ ଗୁଟେ ଗାଉଛେ, ଯେନ୍ଟାକି ସୁଭଦ୍ରା ହରଣ ତ ନୁହେଁ, ଦଣ୍ଡନାଚର କିଛି ପଦେ ତୁମମାନକେ ଶୁଣାବାର୍ ଲାଗି ଚାହୁଁଛେ। ସତେ ତ୍ରେତୟା ଦ୍ୱାପର କଳି, କଳି ଯୁଗେ କଳ୍କୀ ରୂପେ ନୀଳାଚଳେ ବସି। ଦେଖୁନ୍, କେତେ ବଢ଼ିଆ ଗାନା। ମାନେ ଚାର୍ ପଦ୍ ଲେଖିଛନ୍, ଯେ ବି ଲେଖିଛେ, ତାଙ୍କେ କୋଟି କୋଟି ପ୍ରଣାମ। ସତେ ତ୍ରେତୟା ଦ୍ୱାପର କଳି, କଳି ଯୁଗେ କଳ୍କୀ ରୂପେ ନୀଳାଚଳେ ବସି। ଶ୍ରୀ ଜଗନ୍ନାଥ ପ୍ରଭୁଙ୍କେ ବୁଝଉଛନ୍ ଯେ, ନୀଳାଚଳରେ ବସିଛନ୍ କଳ୍କୀ ରୂପେ। ଚାରିଖାନି ହାନି ଲାଭ ବୁଝୁଛ କାଏଁ ସତ୍ ମିଛ ମହାପ୍ରଭୁ। ଚାରି ଦିଗର୍ ହାନି ଲାଭକେ ବୁଝୁଛ କେଁ ହୋ? ଆଉ ଇ ସତ୍ ମିଛ୍ ଯେନ୍ କହୁଛନ୍ ଲୋକମାନେ, ଇଟାକେ ବୁଝୁଛ କେଁ କହିକିରି। ତୋର୍ ପାଦେ ମୋ ଲୋକେ ଶରଣ। ଆହା, କେତେ ଆନନ୍ଦମୟ। ହେଲେ ଏଖନର୍ ଯେନ୍ ଇଣ୍ଡଷ୍ଟ୍ରିରେ, ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଯେନ୍ ଗାନା ଅଛି, ତୋର୍ କଲି ଗଛେ କଲମି ଆମ୍ ରେ କଲମି ଆମ୍, ଲୁଦବୁଦିଆ ଚିକନି ଖିଆ ହେଇଛେ କେତେ ଟାନ୍। ଆରେ କଲମି ଆମ୍ ତ କଲମି ଆମ୍, ଲୁଦବୁଦିଆ ହେଇଛେ କି ଟାନେ ଟାନ୍ ହେଇଛେ ଯେ ତୋର୍ କାଏଁ ଯାଉଛି, ତୋର୍ ବୁଆର୍ କାଏଁ ଗଲା? ଟାନ୍ ତ ହେବା କି ସେ ଲୁଦବୁଦା ହେବା ଯେ ତୋର୍ ବୁଆର୍ କାଏଁ ଯାଉଛି? ଏନ୍ତା ଗାନା ଗୁରା ପାଇବେ ଏଖେନ୍ ଗାନା ଉପରେ। ତାର୍ ବାଦ ଆଗର୍ ଗାନା ଦେଖୁନ୍, ଆଗର୍ କେତେ ବଢ଼ିଆ, ମାନେ କିଛି ଗୁଟେ ପ୍ରୋଗ୍ରାମଟେ ହେଲା, ଗାଁ ଥି ମନେ କରୁନ୍ କାହାର୍ ବିହାଟେ ହେଲା, କି କାହାର୍ କାଁଟେ ହେଲା, ସେନେ ରଙ୍ଗବତୀ ଚଲବା, ମହୁଲ ଝାରେ ଚଲବା, କିନ୍ତୁ ଏଖେନ୍ ସେ ପ୍ରକାର ନିନ। ଆଜ୍ଞା, ସମ୍ବଲପୁରୀ ମୁଇଁ ଗୁଟେ କଥା କହିବି କେଁ, ସମ୍ବଲପୁରୀ ମୁଭି ଟିକେ ଦେଖିବେ, ବହୁତ ସାରା ଅଛି, ମୁଇଁ କହି ଦଉଛେ ନାଁ ଗୁରା, ଶଲା ବୁଢ଼ା, ତାପରେ ଆଦିମ ବିଚାର, ତାରପରେ ଅଛି ଆପଣଙ୍କର କାଣା କାଣା, ଭୁକା। ଏ ପିକ୍ଚର ମାନକେ ଦେଖିବେ, ଆମର ଆକ୍ଚୁଆଲିରେ କଲଚର କାଣା, ସେମାନେ ହିଁ କହିବେ। ସେ ପିକ୍ଚରରେ ଟୋଟାଲ ବତା ହେଇଛି। ଆଉ ଏଖେନ୍ ଡବଲ ମିନିଂ ଗାନା, ବା, ବା, ବା। ସେ ଶଲା ବୁଢ଼ାର ଗୁଟେ ଗାନାଟେ ମୁଇଁ କହିବି, ସେ ଗାନାକେ ୟୁଟ୍ୟୁବରେ ସର୍ଚ୍ଚ ମାରବେ ଆଉ ଦେଖିବେ, ଶୁନବେ, ଏତେ ବଢ଼ିଆ ଅଛି ଯେ। ଲା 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 ଲା, ଲା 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 ଲା, ଲା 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 ଲା। ଅଲତା ଗାର ମନକେ ନେସି ଟାନି, ପଦମପୁରିଆ ମୁକେ ନନି ଝଲକା ଖିରି ପିନି। ଲାଲ ଜର ଜର ଅଲତା ଗାର ମନକେ ନେସି ଟାନି, ପଦମପୁରିଆ ମୁକେ ନନି ଝଲକା ଖିରି ପିନି। ନନିର ମୁଲକି ହସାକେ, ନନିର ମୁଲକି ହସାକେ, ମନକେ ରଛେ, ମନକେ ରଛେ ଯାତ୍ରା ଦେଖାକେ। ଦେଖାକେ। କେତେ ଆନନ୍ଦ ଲାଗି ଯାଉଛେ ଗାନା। ଆଉ ଏଖନର୍ ଗାନା, ବୁଆ, ବୁଆ। ତମକେ ଜୁହାର ଆଉ ସେ ଗାନାକେ ଜୁହାର ଗୋ। ବୁଆ, ବୁଆ। ସେ ଗାନା କଥା। ମାନେ ଆଉ ଗୁଟେ ଗାନାଟେ ଅଛି ଆମ ସମ୍ବଲପୁରୀରେ, ମୁଇଁ ମାନିକି ପଡ଼ବା ସେ ଗାନା। ଆରେ ଟପ୍ ଗିୟରରେ ମୁଡ଼ୁଅଛ ଏକ୍ସିଲେଟର, ଟପ୍ ଗିୟରରେ ମୁଡ଼ୁଅଛ ଏକ୍ସିଲେଟର। ଆରେ ହେଲମେଟ ପିନ୍ଧି ଗାଡ଼ି ଚଲ ଗୋ ରସିଆ ବର। ଏଟା ବୁଝୁଥିବ, ଏଟା ନିଜେ ବୁଝିଯାଅ, ମୁଇଁ କିଛି ନି କହେ। ଏବେ ମୋର୍ କିଛି ଜ୍ଞାନ ନିନ ଭାଇ, ଏଟା ତୁମେ ବୁଝ। ଇ ପ୍ରକାର ବଦଲି ଗଲାନ, କେତେ ମାନେ ଲୋକ୍ ଡେଭଲପ୍ କରିଦଉଛନ୍ ଯେ ଏ ଗାନା ଗୁରାକେ ବି ଚେଞ୍ଜ କରିଦଉଛନ୍। ହେଲେ ଭାଇମାନେ, ମୁଇଁ କହୁଛେ, ଆମର୍ ସମ୍ବଲପୁରୀ କଲଚରଟା ବହୁତ ବଡ଼୍ କଲଚର, ଯେନ୍ଟାକି ଆଗେନୁ ଆସିଛେ, ଆଉ ସେଥିର୍ ଲାଗି ଆମେ ଲଢ଼ୁଛୁଁ ବି କୋଶଲ ରାଇଜ୍ ହେବା କହିକିରି। ଆଉ ମୁଇଁ ସମସ୍ତଙ୍କେ ମାନେ ମୋର୍ ଆଡ଼ୁ କହୁଛେ, କୋଶଲ ରାଜ୍ୟରେ ତୁମେ ଯୋଗଦାନ ଦିଅ, ହେବାର୍ ଲାଗି ସମସ୍ତଙ୍କେ କହ, ଆଉ ସମସ୍ତଙ୍କେ ତୁମର୍ ନିଜର୍ ବି ବିଚାର ଦିଅ ଯେ ଆମର୍ କୋଶଲ ରାଜ୍ୟ ହେଇଯାଉ। ଆଉ ଇ ସବୁ ଗାନା ଭାଇ ଟିକେ ଆଭଏଡ଼ କର। କାଏଁଯେ କହିଲେ କଲଚର୍କେ ଆମେ କେବେ ଭୁଲବାର୍ ଲାଗି ନି ଚାହୁଁ। ଆଉ କଲଚର୍ ହିସାବରେ ଯେନ୍ଟା ବୁଝି ହଉଥିବା ଗାନାକେ ଆମେ ଶୁଣମା, ଆଉ ଯେନ୍ଟା ବୁଝି ଯଦି ଡବଲ୍ ମିନିଂ ହେଇଯାଉଛେ, ମଜା।